ଛୁଆମାନେ କେନ୍ତା ଦେଖନ୍, ଇଟା ଆମର୍ ଛୁଆମାନେ କେନ୍ତା ଆମ୍ ଝୁଡଉଛନ୍ ଦେଖ। ଆ, ଆ ବୋଲଛେ। କାଁଟେ? ଲେତି କହୁଛେ। ବେ, ପଥର ମଛୁ କେଁ? ପଥର ମାରି ଦେବା। ହେଁ? ଦେଖଉଛେ। ଟାକଲୋ ମୁଡୁ ଟାକଲୋ, ଡିଙ୍ଗା ଚେକା ଡିଙ୍ଗା ଚେକା, ଟାକଲୋ ମୁଡୁ ହିରୋ। ଆମର୍ ଛୁଆମାନେ ଇଟା ଆମ୍ ତୁଲୁଛନ୍। ବେ ପଡ଼ବା, ପଥର ମାରି, ପଥର ବାଜିବା ଦେଖ। ରହୁଛନ୍। କାଣା? କ୍ରିକେଟ୍ ଖେଲୁଛନ୍, ଆମର୍ ଫିଲ୍ଡ ନୁହେଁ ରେଡି ହେ, ତଥାପି କ୍ରିକେଟ୍ ଖେଲୁଛନ୍ ଦେଖ। ରେଡି ହେବା କେତେ ଦିନ ଲାଗ୍ବା, ଇଲେକ୍ସନ୍ ପରେ ନେତାମାନେ ଫିଲ୍ଡ ବନେଇଦେମୁ ବୋଲୁଛନ୍। ଦେଖମା, ଇଲେକ୍ସନ୍ ସବୁ ତ କହେସନ୍। ଇଟା ଫିଲ୍ଡ ହେବା, ଏଟା ପଦ୍ଦିଟା ଯେନ୍ ଦେଖାଯାଉଛେ ସେଟା। ଦେଖ, ଯଦି କାଣା ହଉଛି। ଆଉ ତୁମର୍ ଆଡ଼େ ଆମ୍ ଉଆ ଫଲିଛେ ଲେତି? ଦେଖୁନ୍, ଆମର୍ ଆଡ଼େ ତ ଫଲିଛେ ଲେତି, ଛୁଆମାନେ ଏଟା ଖାଉଛନ୍ ଦେଖ। ଝୁମା। କାଣା ଅଲଗା କରୁଛି। ପାଏନ୍ ପୁଟେ ପୁଟେ ବର୍ଷୁଛେ ରେ। କାଣା? ଆଁ? ଆମେ ଛୁଆ ବେଲେ ଥିଲୁଁ, ଲେତି ଝଡ଼ଉଥିଲୁଁ ଛୋଟ୍ ଛୋଟ୍ ଟାଇମ୍ରେ। ଏଖେନ୍ ଯଦି ଖବଡ଼ାମୁ ନା, ହାତ୍ ହୁତା ଦୁଖେଇ ଯାଏସି, ବହୁତ ଦୁଖାସି ହୋ। ହଁ, ଏଡ଼େ ଏଡ଼େ ଥିଲୁଁ ବୋଲେ ଆମେ ଫେର୍ ଆମ୍ ବହୁତ ଝଡ଼ଉଥିଲୁଁ, କିନ୍ତୁ ଏବେ ଆଉ ଅଭ୍ୟାସ ନିନ ଝଡ଼ାବାର୍। କିନ୍ତୁ ଆଜ୍ ଟିକେ ମଜା ନେଇଯିମା, କେନ୍ତା ଅଭ୍ୟାସ ଆଉ ନିନ କିଛି। ଝଡ଼େଇ ଦେଖମା କେତେ ଦୂର୍ ପଥର ଖବଡ଼େଇ ପାରୁଛେଁ ଯେ, କି ବାଡ଼ି ଖବଡ଼େଇ ପାରୁଛେଁ। ଖାବଡ଼ ବୋଲସୁଁ ଆମର୍ ଦି, ଖାବଡ଼। ତୁମର୍ ଦି କାଣା କହେସନ୍ କେ ଜାନେ, ସମ୍ବଲପୁରୀ ଭାଷାରେ ଖାବଡ଼। ଯେନେ ବାଡ଼ି ଯେନ୍ ଦେଖ, ଛୁଆ ଯେନ୍ ଖବଡ଼ଉଛନ୍ ଏଟା ଦେଖ, ଦେଖ। କେନ୍ତା ଖବଡ଼ଉଛନ୍, ବାଡ଼ି ଏଟା ଖାବଡ଼ ବୋଲସୁଁ। ତୁମର୍ ଆଡ଼େ କାଣା କହେସନ୍ ଯେ, କମେଣ୍ଟରେ ଜଣାବ। ଏଡ଼େ ଥିଲୁଁ ବେଲେ ଆମେ ଫେର୍ ବହୁତ ଆମ୍ ଝଡ଼େଇଛୁଁ। ହୁ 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 କରୁଛେ। ଆ ଦେଖ, କାମ୍ ମୁଡ଼େ ମୁଡ଼ା ବାଜି ଗଲା। ଏ ମୁଡ଼େ ବାଜବା। ଝଡ଼ଉଛନ୍। ଝଡ଼େଇ ଦେଖମା ଆଜ୍ କାଣା ଦେଖମା। ପାର୍ସୁଁ ଝଡ଼େଇ। ସେ ଲେତି ଗୁଟେ ଝଡ଼େଇ ନାଚି ଡ୍ୟାନ୍ସ କରି ଦେଖୁଛନ୍। ଡ୍ୟାନ୍ସ ଭଲ୍ ହଉଛେ କି ଦେଖ, ତାର୍ ଡ୍ୟାନ୍ସ। ନେଲେ କିଛି ଡ୍ୟାନ୍ସ। ହେଁ? ଲେତି ଭଲ୍ ଖାଉଛେ। ତା ବୋଲେ ଆମେ ବି ଏନ୍ତା ଖାଉଥିଲୁ, ଇ ଷ୍ଟାଇଲ୍ରେ ଖାଉଥିଲୁ, ଦେଖ। ଦେଖମା, ଝଡ଼େଇ ଦେଖମା ଲେତି। ଏଡ଼େଟେ ଖାବଡ଼ ପାଇଲି ଖାଲି, ଏଡ଼େଟେ ଗୁଟେ ନ ଛୋଟେ ଖାବଡ଼ ପାଇଲି। ଟିକେ ଭିଡ଼ି ହଁ, ତାପରେ ଝଡ଼ାମା ଲେତି। ପଥର ପୁଥରା ଟିକେ ଦେଖୁଁ, କେନ୍ତି। ଟିକେ ଝଡ଼ାମା, ହେଁ? ବାଡ଼ି ବୁଡ଼ା ଦିଅ ବୋ, ବାଡ଼ି ଗୁଟେ ଦିଅ, ଆସ। ଏଇଠି ଆସ। ସାହାରେ ଲେତି ଅଛେ ଦେଖ, ଏଇ ଏଇଟା। ବେ, ପଡଲା ନି ଗୁଟେ, ପଡଲା ଗୁଟେ ଦେଖ। ହଁ, ସେ ମୁଡ଼େ ପକାଲା ଦେଖ। ହେଁ? ଚାଲ, ଚାଲ, ହେଁ। ମୁଡ଼େ ଦେଖ। ଦେଖା। ରହ ଏଇଠି ଆସ। ମୁଡ଼େ ମାରି ଦେଇଥିଲା। ରହ, ରହ। ମାରବୁ ରହ। ହେଁ, ହଲନି। ପଲ, ପଲ। ଦେଖ। ପଥର ଧରିଛେଁ କେ, ମାନେ ପଥର ମାରିଦେବେ ହୋ ପୁରା ବହୁତ। ଇ ମାନେ ମାରି। ଠିକ୍ ଅଛେ, ଦେଖ, ମାରି ଦେଖ, କେନ୍ତେ ଲେଖିଛି। ସାହା। ଆଉ ଟିକେ ବୋଧେ ହେଇଗଲା। ଆଉ ଟିକେ। ପଲା ବେ, ଗୋଟେ କାଇଁ। ଆମେ ଦେଖ ତ। ଟିକେ ଦେଖି। ହେଁ? ଦେଖା, ଲେଚୁ ଦେଖା। ଲେଚୁ ନୁହେଁ। ଏବେ ମୁଇଁ କାଇଡୁ ଖାଇବି। କାଇଡୁ, ଆମ କାଇଡୁ ଖାଇବ। କାଇଡୁ ଖାଇବ। ଆମ କାଇଡୁ ଖାଇବ, ଆମ କାଇଡୁ ଖାଇବ, କାଇଡୁ ଖାଇବ। ଆଖ। ଦେଖ, ଆରେ ଆଖ। ଏବେ ଗୁଆ ଖାଓ। ଦେଖ, କିଆ ଛିନି ପକମା ଆମକେ। ବାଡ଼ି ଗୁଟେ ପାଇଲି ଗୋ। ବାଡ଼ି ଗୁଟେ ପାଇଲି ଗୋ। ନୂଆ ବୁଆ। ହଁ, ପଡଲା। ହଁ, ପଡୁଛେ। ଲେତି। ମୋର୍, ମୋର୍ ଏ। ଦେ ଦେଖା, ଦେ ଦେଖା, ମୋର୍। ଘୁମାକେ ଦେ ଦିଅ। ନି ଖାଉ। दे लेती, मैं खाऊंगा। मैं खाऊंगा। मैं खाऊंगा। ବହୁତ କଷ୍ଟେ ପଡଲା। ଏ ଲସି ଉଦୁଲସି ହୋ, ଆ ଦେଖି ଲସି ଉଦୁଲସି ଇଟା। ଏ ଲସି ଏ। ଦେଖିକରି ମୁହୁଁ ଥି ଉଦୁଲବା ଘା ହେବା। ଖାଇ ଦେଖମା ଟିକେ ଟେଷ୍ଟ କେନ୍ତା ଅଛେ। ବହୁତ ମେହନତ ଲାଗଲା ଝଡ଼ାବାର୍ କେ। ଖଟା ଲାଗୁଛେ। ଖଟା ଲାଗୁଛେ, ପିତା। ପୁରା ମିଠା ମିଠା ଖଟା ଖଟା ଲାଗୁଛେ, ବେଶୀ ମିଠା ବି ନି ଲାଗ୍ବାର୍, ଦେଶୀ ଆମ୍ ଏ ପୁରା। ଛୁଆବେଲେ ଆଗରୁ ଯେନ୍ ଝଡ଼ଉଥିଲୁ ନା, ଏନ୍ତା ଝଡ଼ଉଥିଲୁ। ଇଟା ଗୁଟେ ଆଉ ଛୁଆବେଲର୍ ଲାଇଫଷ୍ଟାଇଲ୍ ଜିଇଁବାର୍ ଏବେ ଟିକେ ଭଲ୍ ଲାଗ୍ସି।